ଜୁହାର, ଆପଣମାନେ ଦେଖୁଛନ୍ ଆକାଶ ମିଡିଆ। ବରଗଡ଼ ଜିଲ୍ଲା ସୋହେଲା ବ୍ଲକ କେନମୁଡ଼ି ଗାଁରେ ଥିବାର ଜୟ ଗଣେଶ କ୍ଲବର ନୂତନ କର୍ମକର୍ତ୍ତା ଚୟନ ହେଇଯାଇଛି। ସଭାପତି ଭାବେ ସଞ୍ଜୀବ କୁମାର ବେହେରା, ଉପସଭାପତି ଜଗଦୀଶ ବେହେରା, ସାଧାରଣ ସମ୍ପାଦକ ପ୍ରକାଶ ବିଶି, ଯୁଗ୍ମ ସମ୍ପାଦକ ଚିନ୍ମୟ ଜୁଆଡ଼ି, କୋଷାଧ୍ୟକ୍ଷ ସୌକି ପ୍ରଧାନ, ସାଙ୍ଗଠନିକ ସମ୍ପାଦକ ସୁଜିତ ଦେବତା, କ୍ରୀଡ଼ା ସମ୍ପାଦକ ନରେଶ ସାହୁ, ସାଂସ୍କୃତିକ ସମ୍ପାଦକ ସୁମନ୍ତ ସାହୁ, ପରିବେଶ ସମ୍ପାଦକ ସଞ୍ଜୟ ଭୁଏ ଆଉ ପାଠାଗାରର ରକ୍ଷକ ହିସାବେ ଦେବରାଜ ପ୍ରଧାନ ଆଉ ରଜତ ଦେବତା ନିର୍ବାଚିତ ହେଇଛନ୍। ଆସୁନ୍, କର୍ମକର୍ତ୍ତାମାନେ କେତେ ଉତ୍ସାହିତ ଅଛନ୍ ଆଉ କାଣା କହୁଛନ୍ ଯେ ଜାନମା। ନମସ୍କାର, ମୋର୍ ନାଁ ପ୍ରକାଶ ବିଶି। ଜୟ ଗଣେଶ କ୍ଲବରେ ନୂତନ ହିସାବେ ସଭ୍ୟ ପ୍ରବେଶ କରାହେଇଥିଲା, ସେ ଭିତରୁ ସଭ୍ୟରେ ଥିଲି। ଆଉ ବର୍ତ୍ତମାନ ଆଜିର ମିଟିଂରେ ମତେ ଜେନେରାଲ ସେକ୍ରେଟାରୀ ହିସାବେ ଚୟନ କରିଛନ୍, ସେଥିର୍ଲାଗି ମୁଇଁ ନିଜକେ ଧନ୍ୟ ମନେ କରୁଛେଁ। ଗାଁର ନାଁକେ ନେଇକିରି ରୋଶନ କରି ଆଗକେ ନେଇ ପାରମା, ତାର ଉପରେ ଗୁରୁତ୍ୱାରୋପ ଦେବାର୍ ଲାଗି ଚେଷ୍ଟା କର୍ମା, ଗୁରୁତ୍ୱାରୋପ ଦେମା। ଆଉ ମୋର୍ ନାଁ ସଞ୍ଜୀବ କୁମାର ବେହେରା। ଆଉ ମୁଇଁ ଜୟ ଗଣେଶ କ୍ଲବର ନୂତନ କର୍ମକର୍ତ୍ତା ଭାବେ ଯୋଗ ଦେଇଥିଲି। ଆଉ ଆଜିର ମିଟିଂରେ ଆମର ପୁରାତନ ସଭ୍ୟମାନେ ମତେ ସଭାପତି ଭାବେ ନିର୍ବାଚିତ କରିଛନ୍। ଆଉ ସେଇ ପଦକେ ମୁଇଁ ଆଗରୁ ବହୁତ ଦିନ ଛୋଟ ବେଲୁ ଦେଖି ଆସୁଛେଁ, ଜୟ ଗଣେଶ କ୍ଲବ ବିଭିନ୍ନ କାମ କରୁଛେ। ଆଉ ଗାଁର ଉନ୍ନତି, ରାସ୍ତାଘାଟ ଉନ୍ନତି, ଗାଁର ଶିକ୍ଷା, ଏସବୁ ଉନ୍ନତି କ୍ଷେତ୍ରରେ କାର୍ଯ୍ୟ କରୁଛେ। ତ ଆଜି ଯେହେତୁ ଗୁଟେ ମତେ ପଦବୀଟେ ମିଲିଛେ, ମୁଇଁ ସେହି କାର୍ଯ୍ୟ ସବୁକେ ବଜାୟ ରଖିପାରମି ବୋଲିକରି ଆଶ କରୁଛେ। ମୋର୍ ନାଁ ହଉଛେ ଝାଲ ଜୁଆଡ଼ି। ମୁଇଁ ଇ କ୍ଲବର ପ୍ରେସିଡେଣ୍ଟ ଥିଲି, ବର୍ତ୍ତମାନ ମେମ୍ବର ଅଛେ। ଆଉ ଆମର୍ କ୍ଲବ ଯେତେବେଲେ 1976 ନୁ ଆରମ୍ଭ ହେଲା, ସେତ୍କି ବେଲକେ ଗାଁରେ କ୍ଲବ ସଂସ୍କୃତି ନି ଥାଇ ଯେ ଆମେ କେତେ ଜଣ ପିଲା ବାହାରି କରି ଜାତି ଧର୍ମ ନିର୍ବିଶେଷରେ ସମସ୍ତଙ୍କୁ ନେଇକରି ଗୁଟେ ଏକ ହେଇକରି କାମ କଲେ କେନ୍ତା ଗୁଟେ ଲାଭ ହେସି, ସେଟା ଗାଁ ଲୋକ ଆମେ ପ୍ରେରଣା ଦେଲୁ। ସେଥି ଲୋକମାନେ ବହୁତ ଉତ୍ସାହିତ ହେଲେ। ତାରପରେ ଆମେ ଗାଁର ଭଲ୍ କାମ ମାନେ ଯେତିକି ଅଛି, ସେଥି ଲାଗଲୁ। ଓ ତାପରେ ନେହେରୁ ଯୁବ କେନ୍ଦ୍ରର ଆମେ ସାହାଯ୍ୟ ପାଇକରି ଗାଁରେ ଯେତେ ଉନ୍ନତିମୂଳକ ରାସ୍ତାଘାଟ ସାଫ କରବାରଟା ହେଲା, ତାପରେ ସ୍ପୋର୍ଟସ ପ୍ରୋଗ୍ରାମ, ଆମେ ସ୍କୁଲ ଛୁଆମାନଙ୍କୁ ନେଇକରି ସ୍ପୋର୍ଟସ ପ୍ରୋଗ୍ରାମ, ତାପରେ ବିଭିନ୍ନ ପ୍ରକାର ତାମାନେ ଆମର ଏ ଗାଁର ମନ୍ଦିର ହେଲା କି ଗାଁର ଘାଟ ଗୁଟା ହେଲା, ସାଫ କରାବାଟା, ଏସବୁ ଲାଗଲୁ। ଗାଁର ରାସ୍ତା ମରାମତି କଲୁ। ଇ କ୍ଲବ ଘରଟା ନି ଥାଇ, ଆମେ କ୍ଲବ ଘରଟା ନିଜେ ତାମାନେ ଲାଗିକରି, ନିଜେ ମାଏଟ୍ ବିହିକରି, ନିଜେ ଏଦିକରି କ୍ଲବ ଘରଟେ ବି ବନାଲୁ, ଯେନ୍ଟା କି ଆମର୍ ବାକି ଗାଁ ଲୋକେ ବି ଉତ୍ସାହିତ ହେଇକରି ଆମକୁ ବହୁତ ଉତ୍ସାହିତ କଲେ ଏବଂ ଆମକୁ ଆମରଟା ଦେଖିକରି ଅନେକ କ୍ଲବ ବି ଗଢ଼ି ଉଠଲା ଏବଂ ଆମେ ନିଜେ ନିଜେ ନିଜର ଭିତରେ ଗୋଟେ ବନ୍ଧୁଭାବ ଦେଇକରି, ଗୋଟେ ଭ୍ରାତୃଭାବ ଦେଇକରି ଆମେ ବର୍ତ୍ତମାନ ଆମର ତାମାନେ ଗୋଲ୍ଡେନ ଜୁବଲି ପାଳନ କରିଛୁଁ। ମୋର୍ ନାଁ ହଉଛେ ଲାଲବିହାରୀ ବାରିକ। ମୁଇଁ କେନମୁଡ଼ି ଗାଁର ଏ। ଆମେ ନୂଆ ପିଢ଼ିକେ ବି କହୁଛୁଁ ଯେ ଆମେ ଯେନ୍ତା ସହଯୋଗ ମନୋବୃତ୍ତିରେ ସମସ୍ତେ ଚଲୁଛୁଁ, କରୁଛୁଁ, ଗୁଟେ ଭାଇ, ଗୁଟେ ମା ସନ୍ତାନ କରି ଆମେ ଚଲୁଛୁଁ, ଏନ୍ତା ସମସ୍ତେ ଚଲିକରି ଗାଁର ସବୁ ଡେଭଲପମେଣ୍ଟ କାମରେ ଆମେ ସହଯୋଗ କର୍ମା ବୋଲିକରି ଆମେ ନୂଆ ପିଢ଼ିକେ ଆମେ ଉତ୍ସାହିତ କରୁଛୁଁ। ମୋ ନାଁ କୃଷ୍ଣଚନ୍ଦ୍ର ଦେବତା, ଜୟ ଗଣେଶ କ୍ଲବର ସଂଯୋଜକ ଆକାରରେ ବର୍ତ୍ତମାନ ମୁଇଁ କାମ କରୁଛେ। ପ୍ରକାରର ପିଲା ବର୍ତ୍ତମାନ କ୍ଲବରେ ଯୋଗ ଦେଇଛନ୍। ମୋର ଆଶା ଆର୍ ବିଶ୍ୱାସ ଅଛେ, ସେମାନେ ଆମଠାନୁ ବି ଆଗକେ ବଢ଼ିକରି ମନ ଦେଇକରି କାମ କରିବେ ବୋଲି ମୋର ଆଶା ଅଛି।